ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍। ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଆପଣକେ ମୋର୍ ମର୍ଣ୍ଣିଂ ଫ୍ରେଶ୍ ଭିଡ଼ିଓରେ ଆପଣମାନକେ ସ୍ୱାଗତ। ଆଉ ମୋର୍ ଭିଡ଼ିଓରେ ଯେନ୍ ମାନେ ବି ଲାଇକ୍, ସେୟାର, କମେଣ୍ଟ ନାଇଁ କରି, ପ୍ଲିଜ୍ ଟିକେ ଲାଇକ୍, ସେୟାର, କମେଣ୍ଟ ଆଉ ଯେତେ ପାରବେ ଆପଣ ଫ୍ୟାମିଲି ମେମ୍ବର ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆଜି ହଉଛି ଗୁରୁବାର, ସୁଦଶା ବ୍ରତ। ଆପଣମାନେ କରୁଛନ୍ କି ନାଇଁ, କମେଣ୍ଟ ଦେବେ। ମୁଇଁ ତ ଆଜି ସୁଦଶା ବ୍ରତ କରବି, କରି ସାରିଲିନ, ପୂଜା ପୂଜି ସବୁ ଅଲରେଡ଼ି ସରିଗଲା। ତାକୁ ଚାହା ଚୁହି ଟିକେ ଦେଇଦେଲି ଏଟା। ଆଉ ମୋର୍ ଛୁଆମାନେ ଶୁଇଛନ୍ ତାଲି, କାହିଁକି ବୁଇର କୋଚିଂ ଛୁଟି ଅଛେ, ବାବୁର ବି ଟ୍ୟୁସନ୍ ସ୍କୁଲ ସବୁ ଛୁଟି ଅଛେ। ଚାଲୁନ୍, ମୁଇଁ କିଚେନ୍ରେ କାଣା କାଣା କରୁଛେଁ, ମୋର୍ ଡେଲି ବ୍ଲଗ୍ରେ ଆପଣଙ୍କୁ ରୁଟିନ୍ ଦେମି। ଦେଖୁନ୍, ନିଜେ ଉଠଲେନ, ଏବେ ତାଙ୍କର ମିଟିଂ ଅଛେ। ତାଙ୍କର 8ରୁ 9 ବଜେ ତକ୍ ମିଟିଂ ହେସି। ବୁଇ, ଏଇ ଶ୍ରୀ, ଆମର୍ ବୁଇ ଭଲ୍ ଅଛେ ତ, ତାକୁ ଡାକସୁଁ ଶ୍ରୀ ବୋଲିକିରି। ଶ୍ରୀ, ଉଠ। କାଁ କରବି, ଛୁଆମାନେ ଜଲ୍ଦି ଉଠଲେ ହେଲେ କାଁ କରବି ବୋଲି ମୁଇଁ ଟିକେ ନାଇଁ ଉଠେ ତାହାକୁ। ହେନ୍ତା ତ ସବୁଦିନ ଯେନ୍ ଦିନ ବି କୋଚିଂ ଯାଏସି ତ ସେ ତ 5 ବଜେ ନା ଉଠସି। ନାଇଁ, ଆଜି ଛୁଟି, ଶୁଇଛନ୍ ଟିକେ। 5 ବଜେ ନା ଉଠସି କି ନି ସବୁଦିନ। ଟିଉସନ୍ ଛୁଟି ତ, ଶୁଇଛନ୍। ଆମର୍ ଶ୍ୱଶୁର ଫୋନ୍ କଲେ ତାଙ୍କୁ, ସେ ସକାଲୁ ଯାହା ବି ହଉ ଟିକେ ଫୋନ୍ ଫାନା କରସନ୍ ଆଉ ଛୁଆମାନଙ୍କର କଥା ଟିକେ ବୁଝା ପଚରା କରସନ୍। ଆଉ କାଲି ତ ଆସିଥିଲେ ମା ବାପା। ଆଜି ମୁଇଁ ଟିକେ ବସାମି, ମୁଗ ଡାଲି ରାନ୍ଧମି। ଦେଖୁନ୍ କାଣା ହଉଛି। ମୋର୍ ଭିଡ଼ିଓକେ ସ୍କିପ୍ ନାଇଁ କରିକିରି ଆପଣମାନେ ଦେଖିବେ, ଭଲ୍ ଲାଗ୍ବା। ମୁଇଁ ଇଟା ସକାଲୁ ଉଠିକରି ପୂଜା ପାଠ କରିଦେଲି, ମହାଲକ୍ଷ୍ମୀଙ୍କେ ଗୁଧେଇ ଦେଲି, ଗୁରସ୍, ଦହି, ଗୁରସ୍ ଆଉ ଗୁଡ଼୍ ଗୁଡ଼ା ଦେଇକରି, ଗୁଡ଼୍, ମହୁ, ସବୁ ପଞ୍ଚାମୃତରେ ଯେନ୍ତା ସମସ୍ତେ ଗୁଧାସନ୍, ହେନ୍ତା ଗୁଧେଇ ଦେଲି। ଆର୍ ମହାଲକ୍ଷ୍ମୀଙ୍କୁ ଗୁଧେଇ କରି, ଏଟା ଆମର ଆକ୍ଚୁଆଲି ଏନ୍ତା ଷ୍ଟାଣ୍ଡ ଅଛେ, ହେଲା, ମୁଇଁ ଷ୍ଟାଣ୍ଡ ଲଗେଇଛେଁ ପୂଜାରଟା, ଖଟଲି ବାହିଟା, ସେନ ପୂଜା କରିନି ହୁଏ କିନି ମହାଲକ୍ଷ୍ମୀ ବସେଇକରି। ବେଲେ ମୁଇଁ ଏଇଟା ମହାପ୍ରଭୁ ମହାଲକ୍ଷ୍ମୀ ଖଟଲିକେ ତଲକେ ଧରି ଆଏସି ଆଉ ତଲେ ବସେଇ ଦେସି। ଆଉ ଆମ ଘରେ ତ ଝୁଣ୍ଟି ବି ନାଇଁ ଯାଏ, ମୋର୍ ଶାଶ୍ ଘରେ ଝୁଣ୍ଟି ବି ନାଇଁ ଯାଏ କି ମଣ୍ଡା ବନାବାରଟା ବି ନାଇଁ ଯାଏ। ବୋଇଲେ ସେଟା ପୂର୍ବ ପୁରୁଷନୁ ତ କହି ଆଇଛନ୍ ସେ, ବୋଇଲେ ନାଇଁ ଯାଏ ବୋଲସନ୍। ବୋଇଲେ ଆମ ଘରେ କାର୍ କେନ୍ତା ରୀତି ରିବାଜ୍, ହେଥିଲାଗି ମୁଇଁ ମଣ୍ଡା ନି କରୁ ଆମ ଘରେ। ଛେନା କିମ୍ବା ନଡ଼ିଆ ନାହେଲେ କଦଲୀରେ ଆମେ ବର୍ତ ବାନ୍ଧସୁଁ। ଦେଖୁନ୍, ଉପରେ ଏଟା ମହାପୁରୁ ସବୁ ଅଛନ୍, ଜଗନ୍ନାଥ ମହାପୁରୁ, ହନୁମାନ ମହାପୁରୁ, ମହାଲକ୍ଷ୍ମୀ ଆଉ ମଙ୍ଗଳା ଅଛନ୍। ଆର୍ ତଲେ ମହାଲକ୍ଷ୍ମୀ ବସେଇ ଦେଇଛେଁ ମୁଇଁ। ତାପରେ ଏଟା କଦଲୀରେ ଭୋଗ ଲଗେଇଦେଲି, ଆଉ ଅଇଁଲା ଡାଲ୍, ଧୂପ୍, ଆଉ ଏଇଟା ଫୁଲ୍, ଅଇଁଲା ଡାଲ୍ ଦେଇକରି ପୂଜା ପୂଜି କରିଦେଲି। ଆଉ ଦେଖୁନ୍, ଅଇଁଲା ଡାଲ୍ ଡୁଲି ଦେଲି, ପୂଜା କଲି। ତାପରେ ଏଇଟା ଚାହା ବନାବାର୍ ଲାଗି ଆଇଲି, ଚାହା ବନାଲି। ସକାଲୁ ଟିକେ ଚାହା ବନାସି ବେଲି, ବେଲେ ନିଜେ ଉଠଲେ ମତେ ଚାହା ଚୁଇ ଦେନ ବେଲେ ତ ଚାହା ଚୁଇ ଦେଇଦେଲି। ଆରୁ ଏଟା ଦେଇଛେଁ। ଆଜି ଆକ୍ଚୁଆଲିରେ ଚାହାରେ ଗୁଟେ ମୁଇଁ ମସଲାଟେ ବନେଇଛେଁ, ଚାହା ମସଲା ଯେନ୍ଟାକି ବୋଲସନ୍ ହେଲା। ସେଥିରେ କାଣା ଦେସନ୍ କି ଗୋଲମରିଚ, ଆଉ ଲବଙ୍ଗ, ଆଉ ଇଲାଚି, ଆରୁ ଡାଲଚିନି ଟିକେ କେ ଗ୍ରାଇଣ୍ଡିଙ୍ଗ କରିଦବ, ଆରୁ ଯଦି ଚାରେ ପକାବ ନିକେଁ, ଅଦା ସାଙ୍ଗେ ଚାର ଫ୍ଲେଭର ଟିକେ ଭଲ୍ ଲାଗ୍ସି। ଆଉ ସକାଲୁ ହେନ୍ତା ଚାହା ଟିକେ ପିଇଲେ ଭଲ୍ ଲାଗ୍ସି। କଡ଼କ୍ ଚାହା ଟିକେ ପିଇବ ବେଲେ ନିତ୍ ଫିତ୍ ସବୁ ଭାଙ୍ଗି ଯାଏସି, ଭଲ୍ ଲାଗ୍ସି ନା। ଆରୁ ଚାହା ତ ଆକ୍ଚୁଆଲିରେ ଆମର୍ ସମସ୍ତେ ଟିକେ ଚାହା ଅଧିକା ଟିକେ ପିଇସୁଁ। ଆଗରୁ ନି ପିଉଥାଇ, ମଝିରେ ଚାହା ଛାଡ଼ି ଦେଇଥିଲୁ, ଫେର୍ ଟିକେ ଟିକେ ପିଇଲୁନ। ସକାଲୁ ଚାହା ଟିକେ ପିଇଲେ ଯେ ଝୁମରା ଝୁମରି ଭାଙ୍ଗସି। ତାପରେ ଆଜି ଆକ୍ଚୁଆଲିରେ କାଣା କାଣା ରାନ୍ଧମି ବୋଲି ଭାବୁଥିଲି ଏଟା, ତାପରେ ତା କାଣା ରାନ୍ଧସି ବୋଲି ଭାବୁଥିଲି। ଗୁରୁବାର ଦିନ ପିଆଜ ଲେସୁନ୍ ନାଇଁ, କିଛି ନାଇଁ କିନି ବୋଇଲେ କାଣା ରାନ୍ଧମି ବୋଲି ଭାବିଲି। ତାହାକୁ ଚାହା ଚୁହି ଟିକେ ଦେଇଦେଲି ହେଟା। ଆର୍ ମୁଗ ଡାଲି ଯେନ୍ ଦେଶୀ ମୁଗ୍ ଦାଲ୍ ନିକେଁ, ଦେଶୀ ମୁଗ୍ ଦାଲ୍କେ ଟିକେ ଢଲାବାର୍ ଲାଗି ପଡ଼୍ସି କିନି। ଏଛେନ୍ ମୋର୍ ଟୁକେଲ୍ ଉଠଲା ଏଇଟା, ଆର୍ କଲେ କଲେ ପଲେଇ ଯାଉଛି। ତାପରେ ମୁଇଁ ଏଟା ମୁଗ୍ ଦାଲ୍କେ ନାପିକିରି ରାନ୍ଧଲେ ଠିକ୍ ହେସି ନ। ଆମେ ତ ଜହ ଲୋକ୍ ନାଇଁ, ଦାଏଲ୍ ଦୁଲି ଟିକେ ଜହ ନି ଖାଉଁ ବି ଆମେ। ଏଟା ମୁଗ୍ ଦାଲ୍କେ ଟିକେ ନାପିକରି ରାନ୍ଧସି ବୋଇଲି, କପେରେ ମୁଗ୍ ଦାଏଲ୍ ରାନ୍ଧିଦେଲେ ନିକେ ଠିକ୍ ହେଇଯାଏସି ନ, ଚାର୍ ଜଣ ଅଛୁଁ। ଆଉ ଦେଶୀ ମୁଗ୍ ଦାଏଲ୍ ମାନକୁ ଟିକେ ଗୁଡ଼ି ଗୁଡ଼ା ବାହାରସି ବୋଇଲେ ଏଟା ଦାଏଲ୍କେ ଢଲେଇ ଢୁଲା ଦେଲି। ଢଲାବାରଟା ଆକ୍ଚୁଆଲି ଟିକେ ଜହ ଟିକେ ନି ଢଲେଇ ଜାନବ ବୋଇଲେ ଗୁଡ଼ି ଗୁଡ଼ା ବାହାରସି କିନି। ବୋଇଲେ ଏଟା ଢଲାଲି, ନାପଲି ଆରୁ ଏଟା ଦେଖୁନ୍, ଇଟା ଆମର୍ ବୁଇ ଡିଷ୍ଟର୍ବ କରୁଛେ। ମୁଇଁ ଯେତେବେଲେ ଭଏସ୍ ମେସେଜ୍ ଦଉଛେଁ ବେଲକେ ବୁଇ ବହୁତ ଡିଷ୍ଟର୍ବ କରୁଛେ। କେତେବେଲେ ଜାଁକି ଦଉଛେ, ସେ ଦୁଇ ଜଣ ମାଡ଼ ହଉଛନ୍। ଆରୁ ଭଏସ୍ ମେସେଜ୍ ଦେଲା ବେଲେ ଟିକେ ପ୍ରୋବ୍ଲେମ୍ ହେସି, ଆପଣ ଟିକେ ସେଟାକେ ନଜରଅନ୍ଦାଜ କରିଦେବେ ଟିକେ। କାଁ କରିକି ଦେଖୁନ୍, ତାକର୍ ବି ତ ଅଫିସରେ କାମ୍ ମାନେ ଥିସି କିନି, ଘରେ କାମ୍ ଧାମ୍ କରୁଥିସନ୍ ବେଲେ କେନ୍ସା ସୁରି ବି ତାହାକୁ ଫୋନ୍ ଫୁନା କରୁଥିବେ, ସେଟା ଟିକେ ମାଇଣ୍ଡ ନି କରବେ ହେଲା। ହେନ୍ତା ଭଏସ୍ ମେସେଜ୍ ଦେଲା ବେଲକେ ହେଇଯାଏସି। ଦୁଇ ଦୁଇଟା ଛୁଆ ବି ଅଛନ୍ ନା ମୋର୍। ଆଉ ତାପରେ ଦେଖୁନ୍, ଡାଏଲ୍‌କେ ଟିକେ ଢଲେଇ ଦେଲି। ଡାଏଲ୍ ଦୁଇ ତିନ୍ ଥର୍ ନି ଢଲାଲେ ବି ଭଲ୍ ନି ଲାଗେ। ଆର୍ ତାପରେ କାଣା ନ ଘରେ ସେ ଦଲା ପଛରା କରାହେଇଥିସି କିନି ବୋଇଲେ କୁଟି କୁଟା ବି ଟିକେ ଥିସି, ହେଥିଲାଗି ବି ଟିକେ ଭଲ୍‌ସେ ଟିକେ ଡାଏଲ୍ ଡୁଲି ଢଲେଇ ଦେବ ବୋଇଲେ। ଏଟା ବୁଇ କାଁ କାଣା ବୋଲୁଥିଲା ମତେ, କାଣା ଗୁଟେ ପଚରଉଥିଲା, ମୁଇଁ ତାହାକେ ଆନ୍ସର୍ ଦଉଥିଲି। ଆରୁ ଭିଡିଓ କରୁଛ କେଁ ମା, ମୁଇଁ ଛିଁ ଯିମି କି କାଣା ବୋଲୁଥିଲା ହେଟା। ସେ ନାଇଁ ଗାଧେଇଥିଲେ ତ ବୋଇଲେ, ଆର୍ ଇ ପୂଜା ପର୍ବ ଦିନ ଏକା ଦେଖୁନ୍ ତ ଛୁଆମାନେ ଟିକେ ଛିମି ଛିମି ହଉଥିସନ୍ ବୋଇଲେ ହେଟା ମନା କରୁଥିଲି, ନି ଛିଁ ରେ ବୁଇ, ଆରୁ ଗଧା ଗୁଧି କଲେ ଯାଇ କରବୁ ବୋଇଲି ହେଟା। ତାପରେ ହଁ ବଏଲା ଆର୍ ପଲାଲା। ଆରୁ ବାବୁ ତ ନି ଉଠିଥାଇ ତାଲି ଆଜିକା। ବାବୁ ଟିକେ ଲେଟ୍‌ରେ ଶୁଇସି ସବୁଦିନ ବୋଇଲେ ବାବୁ ନି ଉଠୁଥାଇ। ସ୍କୁଲ ଯେଭେ ଯିବା ତେଭେ ଉଠବା ନ ବଲସି, ତାର୍ କେ ଲେଟ୍‌ରେ ଶୁଇସି, 12 ବଜେ ଆଡ଼େ ପୁରା ନାଟ୍ କରୁଥିସି ଘରେ। ଟିଭି ଟିକେ ଦେଖ୍ସି, କାର୍ଟୁନ୍ ଟିକେ ଦେଖ୍ସି। ତାପରେ ତାର୍ ଗୁଟେ କାଣା ଅଭ୍ୟାସ୍ ଯେ ନିକେ ରାତିରେ ଏତ୍‌କେ 10, 9:30, 10 ହେଲେ ନିକେ ଏତ୍‌କେ ପଢ଼ବା, ସନ୍ଧ୍ୟା ଟାଇମ୍‌ରେ ନି ପଢ଼େ। ତାପରେ ଟାସ୍କ ଫାସ୍କ ଟିକେ କରସି। ତାପରେ ଏଟା ଡାଏଲ୍‌କେ ଢଲେଇ ଦେନି ଆରୁ ବସେଇ ଦେନି। ସେଥିରେ ନୁନ୍ ହଲ୍‌ଦି ଟିକେ ପକେଇଦେନି। ଆରୁ ଇ ଗୁରୁବାର୍ ଦିନ୍ ମାନକୁ କାଁ ହେସି କି ଟିକେ ଛୁଆମାନେ କାଁ ହେସି ଛିମୁ ଛିମୁ ହଉଥିସନ୍, ଜାନି ଜାନି ସେଟା ଛିମୁ ଛିମୁ ବୋଲୁଥିସନ୍ ବୋଇଲେ ରିସ୍ମି ହେବ। ହେଟା ନୂଆଟା ସବୁ ବାହାର୍ କରାଲି। ସବୁ ତ ଛିଆଁ ଲଟ୍କା ହେଇଯାଇଥିସି କିନି, ବୋଇଲେ ଭଡ଼ା ଘର୍ ବୋଇଲେ ରନ୍ଧା ଘର୍ ଟିକେ ଛୋଟ୍‌ଟା ବୋଇଲେ ସବୁ ଛିଆଁ ଲଟ୍କା ହେଇଯାଇଥିସି। ନୂଆଟି ଏଟା ସବୁ ଆନ୍‌ଲି, ନୂଆଟିଟା କଲି। ତାପରେ ଖିରି ଚାଉଲ୍‌କେ ଟିକେ ଘିରେ ଭାଜିଦେଲି। ଆମ ଘରେ ତ ମଡ଼ା ନି ଯାଏ କିନି ବୋଇଲେ ଛୁଆମାନେ ଖାଇବେ ହେଲେ ସଉକିରେ ବୋଲିକିରି ଖିରି ଟିକେ ରାନ୍ଧ୍‌ସି ବୋଲିକିରି ଭାବ୍‌ଲି। ଛୁଆମାନଙ୍କର୍ ଭଲ୍ ଲାଗ୍‌ସି, ଆମେମାନେ ବି ଟିକେ ଖିରି ଖୁରା ଖାଇ ତିହାର୍ ପରବ୍ ବାଗିର୍ ଲାଗ୍‌ସି କିନି। ଖିରି ଖୁରା ଟିକେ ରାନ୍ଧ୍‌ବ ବୋଇଲେ ମଡ଼ା ତ ନି ଯାଏ ବୋଇଲି, ଖିରି ଟିକେ ରାନ୍ଧ୍‌ମି ବୋଇଲି। ହେଟା ଖିରିକେ ଟିକେ ଗୁଆ ଘିରେ ଭାଜିଦେନି, ସେ ରୁଚି ଖିରି ନିକେଁ, ରୁଚି ଖିରି ଯେନ୍ ରାନ୍ଧ୍‌ସନ୍। ଦାଇଲ୍ ହେଇଗଲା ଦେଖ, ଦାଇଲ୍‌କେ ପରଝନାଟେ ମାରିଦେଲି, ଶୁଖା ମିର୍ଚା ଦେଇକିରି ଆରୁ ଜିରା ଜୁରି ଦେଇକିରି। ଉପାସ୍ ଦିନ ଟିକେ ପୂଜା ପୂଜି ଦିନ ଜିରା ଦେଲେ ଭଲ୍ ଲାଗ୍‌ସି। ଏଟା ଭେଣ୍ଡି ଖଟା ଟିକେ କଲି, ଭେଣ୍ଡି ଖଟା ଶୁଖା ଶୁଖା କଲି, ବିନା ରାଇରେ କଲି। ରାଇ ଦେଲେ କେନ୍ତା କି ମୋର୍‌ଟା ପିତା କରସି, ଜହ ଟିକେ ରାଇ ହେଇଯାଏସି କାଣା ଯେ। ଏବେ ଭେଣ୍ଡି ଖଟା କଲି। ଆର୍ ଇଟା ପଲେଇ ଠିକ୍ ଖିରି ବସେଇଥିଲି ହେଟା, ଆର୍ ଗ୍ୟାସ୍ ସରିଗଲା ବେଲେ ହେଟା ଠିକ୍ ମୋର୍ ଦେଢ଼ସୁର୍ ଆସିଥିଲେ। ତାପରେ ସେ ଗଲେ ଆରୁ ହେଟା ନିଜେ ବଏଲେ କି ଚାଲ୍ ଗ୍ୟାସ୍ ଚେଞ୍ଜ କରିଦେମା ବଏଲେ। ଛିଁଲେ ତ ନିଜେ ନି ଛିଁ ପାରନ୍ ଗାଧଲେ ନ ବେଲେ, ହେଟା ମୁଇଁ ନିଜେ ଗ୍ୟାସ୍ ଲଗାସି ବଏଲି। ହେଟା ଗ୍ୟାସ୍ ଲଗାଲି ଆର୍ ଗ୍ୟାସ୍‌କେ ବୁହି ନେଲି। ଆର୍ ହେ ଭିତରେ ଟିକେ କୁଚିକରି ଗ୍ୟାସ୍‌କେ ଲଗାବ ବେଲେ ଯାଇ ଠିକ୍ ହେସି। ଛିଁ ଦେସନ୍ କିନି ନାହେଲେ ଇମାନେ ଅଗଧୁଆ ମାନେ ଥିସନ୍ ତେଲ୍ ସକାଲୁ। ତାପରେ ଭୋଗ ଭୁଗା ଲଗେଇଦେଲି, ପୂଜା ପୂଜି ସବୁ ସାରିଦେଲି, ଅନ୍ନ ଭୋଗ ଲଗେଇଦେଲି, ଖିରି, ତରକାରୀ, ପୁଟଲ ଆଲୁ ତରକାରୀ, ଭେଣ୍ଡି ଖଟା, ଦାଲି କରିଥିଲି। ଛୁଆମାନେ ହେଟା ବଏଲେ କି ଜଲଖିଆ ନି ଖାଉନ। ପୂଜା ପୂଜି ସବୁ ସରଲା, ଭୋଗ ରାଗ ଲଗା ସବୁ ସରଲା। ଆଉ ତାପରେ ଦେଖନ୍, ମାନେ ସମସ୍ତେ ଭୋଗକେ ଖାଇଦେବା ଲାଗି ଭୋଗ ଖାଇ ଦଉଛନ୍। ଆଜ୍ ଟିଫିନ୍ ଆକ୍ଚୁଆଲି ମୁଇଁ କରି ନାଇଁ ପାରିଲି ନ, କାଏଁ କି ଏତେ କାମ୍ କଲା ଭିତରେ ନା ଟିଫିନ୍ ଟିକେ ବନେଇ ନି ହୁଏ କିନି। ତାପରେ କାଣା ବନାମି ବୋଲି ଭାବଲି, ସୁଜି ଟିକେ ବିନା ପିଆଜ ଲେସୁନ୍‌ରେ ଭଲ୍ ନାଇଁ ଲାଗେ ବୋଇଲେ ଆଜ୍ ନାଇଁ ବନେଇନ, ମାନେ ଖିରି ଖୁରା ଖାଇଦେଲେ। ଯଦି ଯାର୍ ପେଟ୍ ନାଇଁ ପୁରିଥିବା ମାନେ ବାହାରେ ଟିକେ ଇଟଲି ଫିଟଲି ଖାଇଦେଲେ ନବା। ଇଟା ମୋର୍ ବାବୁର ବାର୍ଥଡେ ଗିଫ୍ଟ ପେଣ୍ଡିଂ ଥିଲା ତାଲି, ବାର୍ଥଡେ ସରିଗଲା, ତାର୍ ବାର୍ଥଡେ ଗିଫ୍ଟ ଆସ୍ଲା। ସେ ଆକ୍ଚୁଆଲି ଇନୁ ଘିନ୍‌ମୁ ବୋଲୁଥିଲା ଯେ, ଇନୁ ସେ ନେହେଲା ଜିନିଷ୍ ମାନେ ଖାଲି ଘିନ୍‌ମି ବଏଲା ଯେ ନାଇଁ ବଏଲି। ଆରେ ତାର୍ ବାର୍ଥଡେ ଗିଫ୍ଟ ଆସ୍ଲା, କାଣା କ୍ରିକେଟ୍ ଟାଇପ୍‌ର ବି ଖେଲି ହେବା, ଆରୁ ଟେନିସ୍ କାଣା ଯେନି ବୋଲସନ୍ କାଁ ହେଟା ଖେଲ୍ନା, ହେଟା ଟେବୁଲ୍ ଟେନିସ୍ ଆନିଛେ। ଏଟା ଖେଲବାର୍ ଲାଗି କାଣା କରବା ଯେ ଖେଲବା, ବଲ୍ ଖେଲବା ବୋଲିକିରି ଆନିଛେ। ଦେଖୁନ୍, ବଢ଼ିଆ ଦିଶୁଛେ, ବଢ଼ିଆ ସିଷ୍ଟମ୍ ବି ସବୁ ଅଛେ। ଛୁଆମାନେ ଖେଲି ପାରବେ, ଘରେ ଘରେ ଖେଲବେ। ତାର୍ ତ ଗିଫ୍ଟ ହଉ କି ଖେଲନା ହଉ, ଯେତେବେଲେ ତାର୍ କେତେବେଲେ କିଛି ନି ଅଟୁଛେ। ବେଲେ ଖାଲି ଘିନ୍‌ମି ଘିନ୍‌ମି, ଇଟା ଘିନ୍‌ମି। ବଢ଼ିଆ ଖେଲୁଛେ ଦେଖୁନ୍। ଇଟା ଦୁଇ ଜଣ ବଢ଼ିଆ ଖେଲି ପାରବେ, ଦୁଇ ଭାଇ ବହେନ୍ ଖେଲବେ କି ମାର୍ ଲାଗବେ କେ ଜାନ। ମାନେ ତ ହେନ୍ତା ଏକା 24 ଘଣ୍ଟା ମାର୍ ଲାଗୁଥିସନ୍ ନ, ପିଟା ମରା ହେଇଯାଉଛନ୍। ଦେଖୁନ୍, ବାବୁ ଟିକେ ଆକ୍ଚୁଆଲି ଆଘ ପିଟସି ବୋଲୁନ୍ ତ, ବୁଇ ଚୁପେ ଚୁପ୍ ଥିସି। ବୁଇ ଟିକେ ମୂଲ୍ ଦିନୁ ସୁତଟା ବେଲେ ବାବୁ ଟିକେ ଉତ୍ପାତ ହେସି। ଦେଖୁନ୍, ଇଟା ବଢ଼ିଆ ଖେଲଟେ, ବାକି ଭଲ୍ ଲାଗ୍ବା ବୋଇଲେ କହେବେ, ଆଉ ମତେ କହେବେ, ଲିଙ୍କ୍ ପଠେଇଦେମି। ଆର୍ ଦେଖୁନ୍, ଆଜି ମୋର୍ ଭିଡିଓକେ ମୁଇଁ ଏନ ଏଣ୍ଡ କଲି। ଆଜ୍ ଗୁରୁବାରର ଭିଡିଓ, ସୁଦଶା ବ୍ରତ ଥିଲା। ଆଜ୍ କେନ୍ତା ଲାଗଲା ମୋର୍ ଭିଡିଓକେ କହେବେ ଆପଣମାନେ। ମୁଇଁ ଭିଡିଓକେ ଇନ ଏଣ୍ଡ କରୁଛେଁ। ଲାଇକ୍, ସବସ୍କ୍ରାଇବ୍ ଟିକେ କରିଦେବେ।